ଆମର ନମସ୍କାର। ଯେ ମୁଇଁ ହଲ୍ ଚୋରି କରି ଆସନି, ଇଟା ଦେଲା କି ମୁଇଁ ଖଉଛେ, ମୁଇଁ କିଛି ନାଇଁ ବୁଝି ଇନର କଥା ମାନେ। ହାଏ ଗାଇଜ୍, ହ୍ୟାପି ଫୁସପୁନି। କାର୍ତ୍ତିକ ପୁନି ଟିକେ ବୋଲେ କଥା କାଣା କି ପୁନି ପୁନି ହେଇଯାଉଛି ତ, ସେଥିର୍ ଲାଗି ବାଇ ମିଷ୍ଟେକ୍ ଥୁଥିଲା ତ। ଆପଣମାନଙ୍କୁ ଫେର୍ ଥରେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ। ତ ପହଲା କହେମି କି ହ୍ୟାପି କାର୍ତ୍ତିକ ପୁନି। ତ ଆଉ ଥଣ୍ଡା ବି ଏଥର ଟିକେ କମ୍ ଅଛେ, ହେତେ ନି ଲାଗ୍ବା। ଆମେ କାର୍ତ୍ତିକ ପୁନି ଦୁଇଟା ପଡ଼ା ମିଶିକରି କରସୁଁ। ଆଉ ଗୁଟେ କଥା କି ଆମେ କାର୍ତ୍ତିକ ପୁନି ଲାଷ୍ଟ ଦିନ ଯେନ୍ ବୁଡ଼ ଦେସୁଁ ରାତିକେ, ପାଞ୍ଚ ଛଅଟା ପିଲା ଡିସାଇଡ଼୍ କରିଛୁ କି ରାତିର୍ 12 ବଜେ ଯିମୁ ଗାଧି ବୋଲିକରି। ତ ଯାଇ ପାରମୁ କି ନି, ଇ ଶୀତ ଲାଗି କିଏ କିଏ ଶୁଇଦେବେ ଯେ ଦେଖମା। ତ ପହଲା ଯିମା ଆମର୍ ପୂଜା ଦେଖି। ତ ଚାଲ ଯିମା। ଓହୋ, କି ଥଣ୍ଡା! ତ ଇଟା ଆମର୍ ପୂଜା ମଣ୍ଡଳୀ ଆଉ ମୋର୍ ଭାଉଜ ଏଇଟା ବସିକରି ଗାଉଛନ୍। ଦେଖି ପାରୁଥିବ ଏଇଟା, ଆଉ ତରାରେ ବସିକରି ଛୁଆମାନେ କାଣା ଖେଲୁଛନ୍ ନା। ଆଉ ଏଇଟା ମୋର୍ ଭଗବାନ। ପୂଜା ତ ଚାଲିଥିବା ଏନ୍ତା। ତାପରେ ଯୋଉ ଆମେ ରାତି ମାନେ ସକାଲେ ଡଙ୍ଗା ବୁଲାମୁ, ସେ ତିଆରି କର୍ମା। ଚାଲ। ତ ଏଇଟା ଆମର୍ ନିନି ବସିଛେ, ଆଉ ତାର୍ ମା ଏଇଟା ସଜଉଛନ୍ ଡଙ୍ଗାକେ ଉହ୍ଲେଇ ନେବାର୍ ଲାଗି। ଦେଖି ପାରୁଥିବ କେତେଟା ଡଙ୍ଗା, ଛଅ ସାତଟା ଅଛି। ଆଉ ଏଇଟା ଆମର୍ ସାନ୍ ନିନି, ଏ ବି ଗାଧି ଯିବାର୍ ଲାଗି ତର ତର, ଯେନ୍ ଉତ୍ପାତ ଯେନ୍ କହନ। ଦୁଇ ବହନୀ ଲାଗି ଦୁଇଟା ଛୋଟ ଛୋଟ ଡଙ୍ଗା ଅନା ହେଇଛେ। ଡଙ୍ଗା ଗନୁଛେ ସେ ବସିକରି। ଆଉ ଏଇଟା ଆମରଟା, ମୋର୍ ମା'ଟା, ମୋର୍ ବାପାଟା, ଏଇଟା ଆମର୍ ତିନି ଲୋକର୍ ଡଙ୍ଗା। ରାତିର୍ 12 ବଜେ ଯିମୁ ଆମେ ଗାଧି। ତ ଭାଇ ଲୋକ୍, ଜଷ୍ଟ ଆମେ 3-4 ଘଣ୍ଟା ଶୁଇଛୁଁ, ଟାଇମ୍ ଦେଖି ପାରୁଥିବ, 12 ହେଇଛେ। ତ ଆସିଗଲୁ, ଆମର୍ କୁକୁର୍ ବି ଆସିଗଲା ଏଇଟା ଆମର୍ ସାଙ୍ଗେ ଗାଧି ଯିବାର୍ ଲାଗି। ତ ଆମେ ବାହାରିଛୁ ଇହାଦେ ଚାର୍ ଲୋକ୍। ଆଉ ଏଇଟା ହଉଛେ ମୋର୍ ଡଙ୍ଗା, ଯେନ୍ଟା କି ଉହ୍ଲାମି ଏଇଟା। ଆଗରୁ ଏଇଟା ଆମର୍ ପିଲାଟେ, ଏଇଟା ତାର୍ ତିନ୍ ମହଲା ଡଙ୍ଗା ଧରିକରି ବାହାରିଛେ ଆଗଡ଼େ, ଜୁଗିଥିଲା ଆମକୁ ବହୁତ ଟାଇମ୍ରୁ। ଆମେ ଟିକେ ଲେଟ୍ କରିଦେଲୁ। ଏ ବି ଝୁମରି ଝୁମରି ଉଠିଛେ ଆର୍ ଡଙ୍ଗା ଦେଖଉଛେ ଆମକୁ ଏଇଟା ଟିକେ। ଟାଇମ୍ ଦେଖାଲି। ଟାଇମ୍ ଦେଖାମା, ମୋବାଇଲ୍ ଦେଖାମା। ରାତିର୍ 12 ବଜେ ଆମେ ଏକା ଏଇଟା ଗାଧି ଯାଇଛୁଁ, ବାକିଟା କିଏ ଆସି ନେଇଥିବେ ତାହେଲେ କେନ୍ସି ଜାଗା ଆଡ଼େ। ଆମେ ପହଲା ଆସି ଯାଇଛୁଁ ଗାଧି। ଜୁଏ ଜଲା ଇହାଦେ। ଥଣ୍ଡା ଥଣ୍ଡା କୁଲ୍ କୁଲ୍। ରାତିର୍ 12 ବଜେ ଏମାନେ ଧରି ଆନିଛେ ତ ପିଟବାର୍ ଲାଗି। ଆରୁ ଅଛନ୍ ଜବରଦସ୍ତ ମକେ ଚାରି ହାତ ଗୋଡ଼ ଧରଲା ତାରୁ ଆନଲେ ତାରି ନେ ଜିଓ ତ ବତା 12 ବଜେ। କାନ୍ କାନ୍ ଆନ୍ଧ୍ରି ଏନ୍ତା ଲାଗୁଛେ। ଆମର୍ ଜୁଏ ଦେଖ କେନ୍ତା ଜଲୁଛେ ଯେ। ଜଲୁଛନ୍ ଆମର୍ ଛୋଟା ବ୍ଲଗର। ଇଥର ଥଣ୍ଡା ଟିକେ କମ୍ ଅଛେ, ହେତେ ନାଇନ। ବାକି ଜୁଏ ତାପୁଛେ ଏଟା ବସିକରି। ଥଣ୍ଡା କମ୍ ଅଛେ, ସେଥିର୍ ଲାଗି ପଲେଇ ଆଇଲି, ନାହେଲେ ମୁଇଁ 7 ବଜେ ଆସି ଗାଧି। ତ ଇହାଦେ ଦେଖି ପାରୁଥିବ, ଛଅ ଲୋକ୍ ଅଛୁଁ, ଚାରଟା ବର୍ତ୍ତମାନ ଜଲୁଛେ, ଆଉ ଦୁଇଟା ଲିଭି ଗଲାନ। ମୁଇଁ ପହଲା ଉହ୍ଲେଇଥିଲି, ମୋରଟା ଲିଭି ଗଲାନ, ଆର୍ ଗୁଟେ କାରଟା ଗୁଟେ ଲିଭି ଯାଇଛେ। ତ ଗାଇଜ୍, ଏଟା ଗାଧବା ଲାଗି ଆମେ ସାର୍ଟ ପ୍ୟାଣ୍ଟ ଖୋଲଲୁନ। ବାକି ମୁଇଁ ଟିକେ ନୁହେଁ ଖୋଲେ, ଥଣ୍ଡା ଲାଗୁଛେ ତ। ମାଚିସ୍ ମାରୁଛେ, ଲେକିନ୍ ଥଣ୍ଡା ଲାଗି ମାରି ନି ହେବାର୍ ମାଚିସ୍ ଟିକେ, ପୁରା ହାତ ଗୋଡ଼ ଥରି ଯାଉଛେ। ପାନ୍ ଟିକେ ଟିକେ ଗାଧି ଦେଇଛୁଁ ବେଲେ, ଆଉ ମାଚିସ୍ ବି ଆଡ଼େ ଉଦା ହେଇଯାଉଛେ ଛି ଦେଲେ। ନିଆ। ମାଚିସ୍ ମାର ଜଲଦି। ହାତ ଥର ଥର। ୟା। ଇହାଦେ ନେମା। ଆଉ ଭୁଲେ ଦମା। ଆନ, ପାନ୍ କେ ଆନ, ମୋବାଇଲ। ଆଦରି। ଆମରଟା ଫାଷ୍ଟ ଯିବା। ଇହାଦେ ଇଟା ମୋର୍ ମାମୁ ଜଲୁଛେ ଜୁଏ। ପୁରା ପିଓର ଦେଶୀ ହେ। ଗୋଡ଼ଟା ଥଣ୍ଡା ଲାଗୁଛେ କାଁ? ଗୋଡ଼ କେ ଲମ୍ବା। ମାରୁଛୁ ତ। ମନ ମାରୁ। ଟାଇମ୍ ଦେଖି ପାରୁଥିବ, ଇହାଦେ ଟାଇମ୍ ହେଇଛେ 1:52। ଆର୍ ଆମେ ଆସିଥିନୁ 12 ବଜେ, ପହେଲା ଉହ୍ଲା ବୋଲଥିନୁ, ଉହ୍ଲେ ଖାଦି କନୁ। ମୁଇଁ ପହଲା। ବହୁତ ଖୁସି ଲାଗୁଛେ। ପହଲା ଦିନ ଟା କେନ୍ତା କଟବା ଯେ କହି ନି ପାରେ। ହଁ, ଦେଖ, ସେଇଟା। ହଁ, ଯେନ୍ଟା ବଡ଼ଟା ଜଲୁଛେ, ସେଟା ମୋରଟା। ରାତି ଯାଇଥିଲୁ, ସକାଲେ ଆଇଲୁ। ଇଆଡ଼େ ବାଭନ୍ ବି ଆସି ଯାଇଥିଲେ ନା ପୂଜା କରବାର୍ ଲାଗି। ଏଟା ତାକର୍ ପୂଜା ଚାଲିଛେ। ସ୍ଥାନ ଦେବତାୟ ବାସ୍ତୁ ଦେବତାୟଭ୍ୟୋ ନମଃ, ଦ୍ରବ୍ୟାଦି ନବଗ୍ରହ ଦେବତାୟଭ୍ୟୋ ନମଃ। ତ ଗାଇଜ୍, ଏଟା ଆମର ଗ୍ୟାଙ୍ଗ, ଦେଖି ପାରୁଥିବ ଏଟା। ଆଉ ଇଆଡ଼େ ଆମର ପୂଜା ଚାଲିଛେ, ଯେନ୍ଟା କି ଇହାଦେ ସରବା। ମାଧବ ମାଧବ ହରି ଶାନ୍ତି। ଢୋଲ ମୁର୍ଦୁଙ୍ଗ ବାଜିକରି ଆମର ଦୁଇଟା ପଡ଼ାରେ ପୂଜାଟେ ହେସି। ତ ଯିମା ଇହାଦେ ଚାଲ, ଦେଖାମି ତମକୁ। ତ ଭାଇ ଲୋକ୍, ଇଟା ଦେଖି ପାରୁଥିବ ଆମର କୀର୍ତ୍ତନ ମଣ୍ଡଳୀ, ଯେନ୍ଟା କି ନୂଆ ନୂଆ ବଜେଇଛନ୍, ଟିକେ ଭୁଲ ଭାଲି ଗଲେ ନି କହେବ। ତ କେନ୍ତା ବଜେଇଛନ୍ ଟିକେ କମେଣ୍ଟ କହେବ। ଆଉ ଏଟା ଆମର୍ ପ୍ରସାଦ ରେଡି ହଉଛେ, ତ ଆମେ ଖାଇବାର୍ ଲାଗି ଆମର୍ ଲାହା ପୁରା ଶୁଖି ଯାଉଛେ ତଲେ। କାର୍ତ୍ତିକ ପୁନେଇ ଲାଷ୍ଟ ଦିନ ଆଉ ଗୁଟେ କାମଟେ ହେଲା ଆମର୍ ଗାଁରେ, ଯେନ୍ଟା କି ଦେଖି ପାରୁଥିବେ ଗୁଟେ ଆମର୍ ଗାଁର ସରପଞ୍ଚ, ମେମ୍ବର ଆଉ GRS, EO କରି ବସିକରି ମିଟିଂଟେ କଲେ। ସ୍ୱାଧୀନତା ସଂଗ୍ରାମୀ ବିର୍ସା ମୁଣ୍ଡାଙ୍କ 150ତମ ଜନ୍ମ ଦିବସ ବି ପାଳନ କଲେ ଆଉ ମିଟିଂଟେ ବି ହେଲା। ତ ଆମେ ଟିକେ ଲେଟ୍ରେ ଆସିପାରିଲୁ, ସେଥିର୍ଲାଗି ଟିକେ ସୁଟ୍ ନି କରି। ଇହାଦେ ସବୁ ସରଲା ନାସ୍ତା ବିତରଣ, ମାନେ ନାସ୍ତା ଦେବି ଇହାଦେ। ତ ଇ ବେଶୀ ଲାଲଚି, ମୋରଟା ଖାଇବା ମୋର୍ ପଛଆଡ଼େ ଜୁଗିଛେ। ବାଧ୍ୟ ଜୁରି କରି ଖାଏ ପୁରା। ଆଉଛେ ନାସ୍ତାଟା। କାଣା କାଣା ଦେଇଛନ୍ ଯେ ଦେଖାମି ତମକୁ। ମିଟିଂ ସରିଥିଲା ନା, ଆମେ ଲାଷ୍ଟରେ ଆଲୁ, ତ ଦେଖଲୁ କି ଇଆଡ଼େ ନାସ୍ତା ଦିଆ ଚାଲିଛେ। ତ ଆମେ ବି ଛିନଲୁ, ସିଧା ଖାଇବା ଟାଇମ୍କେ ଟପକି ଆଲୁ। ଆର୍ ଦେଖି ପାରୁଥିବ ଏଇଟା। ନାସ୍ତା ପାଇକରି ଆମେ ବହୁତ ଖୁସି। ଆପଣ ସବୁ ନମସ୍କାର। ଯେ ମୁଇଁ ହଲ୍ ଚୋରି କରି ଆସ୍ନି, ଇଟା ଦେଲା କି ମୁଇଁ ଖଉଛେ, ମୁଇଁ କିଛି ନାଇଁ ବୁଝି ଇନର୍ କଥା ମାନେ। No! God, please, no! No! କାଣା ଦେଲେ ଆର୍ କାଣା କର୍ମା? ଖାଇମା ହେଟା ବି ମୁଇଁ ଖାଇମି ବ୍ଲଗରର। ଖାଇବା କଥା ନାଇଁ। ଚିନ୍ତା ନାଇଁ କରତ। ପୁରା ଖାଇବା ଟାଇମ୍ ଯାଇଛେ, ହେତେବେଲେ କେନ ହଲ୍ ଚୋର ଥିଲା, ଗାଏ ଚୋର ଥିଲା। ଖାଇବା ଲାଗି ବୋଲେ ମରି ଯାଉଛେ। ମିକ୍ସଚର ଆଉ ବିସ୍କୁଟ ଦେଇଛନ୍, ଏଟା ଦେଖି ପାରୁଥିବ। ତ ବର୍ତ୍ତମାନ ଆମେ ଏଟା ଖାଉଛୁ। ଗାଇସ୍, ଏଇଟା ଦେଖିକି ତମର ଟୁଣା ବି ଥୋକ ବଟି ହଉଛେ, ଜାନୁଛେ। ମିକ୍ସଚରଟା ବହୁତ ଭଲ ଲାଗୁଛେ, ଆଉ ବିସ୍କୁଟ ମୁଇଁ ମୁନା ଦି ଭରିଛେ, ଘରକେ ନେମି। ବସ୍ ବେଟା। ଦେଖ, ଏଟା ବାନ୍ ଧରିଥିଲା ଯେ ପୁରା। ଏ ବହୁତ ଖାସି ପୁରା। ଖାଉଛେ ଏବେ ତାର ଦେହ ମାଂସ ନିନ, ଖାଲି ହାଡ଼ ଧରିଛେ। ଦେଖ, ଦେଖ, ଦେଖ। ମୋର୍ ତାରଟା ଖାଇ ଖୁଆ ସାରିଲା ଆର୍ ମୋରଟା ଜୁରି ନି ଗଲା ମୋର୍ ହାତୁ ପୁରା। ମୁଇଁ ଇଟା ନଜର ପକେଇଦେଲା ପୁରା ହୋ ପୁରା। ଦେଖୁଛ, ଚାଟି ଚୁଟା କରି ଖାଇ ଦଉଛେ। ସବେ ନାସ୍ତା ପାଇ ସାରଲେ, ଆଉ ମିଟିଂ ବି ସରିଗଲାନ। ଆଉ ଇୟୋ ବିୟୋ ମାନେ ଇଆଦେ ଗୀତ ଶୁନୁଛନ୍, ତାକର ଟିକେ ଚାଲିଛେ ଏନ୍ଜୟ। ଆଉ ମଇଦାନ ବି ଖାଲି ହେଇଗଲା। ମୋକେ ଦୁଇ ଥର ନେଇ ଦେଇଛେ, ମୋକେ ବେଶୀ ଗୁଲଗୁଲା ଲାଗୁଛେ। ପାରେକ୍ ଦେଲେ ନା, ପେଟ୍ ନାଇଁ ପୁରଛି। ଛାଡ଼ ସେ କଥା, ମୁଇଁ ତମକେ ପରେ କହେମି ପର୍ସନାଲି। ଆମେ ତିନିଟା ବସିଛୁ ଇନ।